ସହିକି କାରଣେ ତୁଇ, ଏ ପଚାରନ୍ତି ସହିକି କାରଣେ ତୁଇ, ଏ ସଜନୀ ଲୋ, ଏ ବିଜେ କଲ ମୋର ପୁର। ମାମୁଁ ଗୋ, କେଭେ ନେ କାଲେ ନେ ଦେଖ ତ, ମତେ ଅକଲିଆ ଟୁଣ୍ ଟିକେ ବାଇରା ଲେଖେନ୍ ଲାଗୁଛେ ଯେ ପିଲା। କିଏ ଆଇଛେ, କିଏ ଆଇଛେ, ଅକଲିଆ ଅକଲିଆଟା ଆଇଛେ। ଆମର୍ ଘରକେ କିଏ ଆଇଛନ୍ କେ ଲେଖେ ଲାଗୁଛେ। ଘରକେ। ସତେ କେଁ? ଓଏ, ଓଏ! ଇ ନିଶାର ରାତିର୍ ବେଲା ମୋର ଛାତି ଧକ୍ ଧକେଇ ଯାଉଛେ ଗୋ ମାମୁଁ। ମାମୁଁ, ଛାତି କେନ୍ତା ଲାଗି ଯାଉଛେ? ସତେ କେଁ? ଓଏ! ଇ ଧକ୍ ଧକ୍ ହଉଛେ ଯେ ବରଣମାଲାଟା ବି ପାଇଛ। ସତେ କେଁ ମାମୁଁ? ହେନ୍ତା ହେଲେ ମା ତମକୁ ଚିହ୍ନିଛନ୍ ଗୋ। ଇ ମା ଇଟା କେନ୍ତା ହେଲା? ଇ ମା ଇଟା କେନ୍ତା ହେଲା? ମାମୁଁ ଗୋ, ଇ ମା ଇଟା କେନ୍ତା ହେଲା? ଆର୍ ସଜନୀ ସଜନୀ ବୋଲି କିଏ ଡାକ୍ ଦେଲା? ସଜନୀ ସଜନୀ ବୋଲି କିଏ ଡାକ୍ ଦେଲା ରେ? ହାୟ ରେ ରାତିର ବେଲା। ସଜନୀ ସଜନୀ ବୋଲି କିଏ ଡାକ୍ ଦେଲା ରେ? ହାୟ ରେ ରାତିର ବେଲା। ମୋର ଚାରିଆଡ଼େ ଚାରି ଗୋଟି ପଡ଼ିଅଛି ତାଲା, ଚାରିଆଡ଼େ ଚାରି ଗୋଟି ପଡ଼ିଅଛି ତାଲା ରେ। ନାଇଁ ଖୁଲେ, ନାଇଁ ଖୁଲେ ତାଲା, କିଏ ରେ ତୁଇ? ନାଇଁ ଖୁଲେ, ନାଇଁ ଖୁଲେ ତାଲା। ଶୁଣ ଶୁଣ ଲେ ଛଏଲା, ଏ ମୋର ଆଏଲା ବେଲେ ଧନ ପକେଇ ଦେଲ ତାଲା, ଏ ମୋର ଆଏଲା ବେଲେ ଧନ ପକେଇ ଦେଲ ତାଲା ଲୋ। ଖୁଲି ଦେ, ଖୁଲି ଦେ, ଖୁଲି ଦେ, ଖୁଲି ଦେ, ଖୁଲି ଦେ ତାଲା, ମୋର ଛଏଲା ରସାଲି ଖସି ଅଏଲା। ମାମୁଁ ଗୋ, ଦେଖ ତ, ଇ ନିଶା ରାତି ଆଇଛନ୍ ଯେ, ଏତେ ରାତି କାହାକେ ଡର ଭୟ ଭି ନି ଲାଗବାର୍। ମାମୁଁ ଗୋ, ଏ ଏତ୍କି ରାତି କାହିଁ ଆଇଛୁ, ସଜନୀ ଡାକ ଦେଉଛୁ, କିଏ ରେ ତୁଇ ସଜନୀ ଡାକ ଦେଉଛୁ? ନନ୍ଦର ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ଗୋ ପଠେଇଛନ୍ ଏତ୍କି ରାତି। ଏତ୍କି ରାତି କାହିଁ ଆଇଛୁ, ସଜନୀ ଡାକ ଦେଉଛୁ, କିଏ ରେ ତୁଇ ସଜନୀ ଡାକ ଦେଉଛୁ? ପଠେଇଛନ୍ ଏତ୍କି ରାତି, ମୋର୍ ରସବତୀ ପଠେଇଛନ୍ ଏତ୍କି ରାତି। ଆର୍ ତୋର୍ କଥା କେ ଶୁନି ଛାତି ଦଲ ଦଲ କଲା, ତୋର୍ କଥା କେ ଶୁନି ଛାତି ଦଲ ଦଲ କଲା ରେ। ନାଇଁ ଖୁଲେ, ନାଇଁ ଖୁଲେ ତାଲା, କିଏ ରେ ତୁଇ, ନାଇଁ ଖୁଲେ, ନାଇଁ ଖୁଲେ ତାଲା। ଚାରିଆଡ଼େ ଚାରିଟା ତାଲା ନାଇଁ ପଡ଼ି, ଚାରିଆଡ଼େ ଚାରିଟା ଯୁଗୁଆ ଅଛନ୍, ତାହାକୁ ଯଦି ଅନୁମତି ମାଗବେ, ତାହେଲେ ଆମର ଘରକେ ଆସବେ ଗୋ, ନାହେଲେ ତୁମର ଖଟ ଖସର ପାନି ଗଲା। ଆମର ଚାରିଆଡ଼େ ଚାରିଟା ଯୁଗାଲି ଅଛନ୍। ଆଗୋ ମାମୁ। ଓ! କାଁ ବୋଇଲ? ଆମର ଚାରିଆଡ଼େ କେନେ ଚାରିଟା ଯୁଗାଲି ଅଛନ୍। ବୁଆ ଗୋ। ସେ ତାକୁ ଅନୁମତି ମାଗଲେ ଯାକ ତୁମେ ଘରକେ ଢୁକବ। ଏବେ ଯୁଗୁଆ ରଖଲ ନ। ହଁ, ନାହେଲେ ଅଲଗା ଦୁକାନ ଦେଖମା। ଏ ବାଇ, ଦୁକାନ ତ ସବୁଦିନ ନଉଛେ ସାମାନ, ଅଲଗା ଦୁକାନ ଦେଖମ କେନ୍ତା କରୁଛେ। ହଁ, ନାହେଲେ ଖାଲି। ଯେ ନା ଗୋ ମାମୁ, ଅନୁମତି ଟିକେ ମାଗି କରି ଭିତରକେ ଯିମା କେଁ ପିଲା? ଧୀରେ, ଧୀରେ, ଧୀରେ। ଶୁଣ ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି। ପୂର୍ବ ଦିଗେ ଧାତା ହର ରହୁଅଛନ୍ତି। ପଶ୍ଚିମ ଦିଗରେ ଜାଣ କେତକ ପରୁଆ ପୁଣ। ଉତ୍ତର ଦିଗେ ଆଦିତ୍ୟ ଦେବ ଅଛନ୍ତି। ଦକ୍ଷିଣେ ସାବିତ୍ରୀ ଅଛନ୍ତି। କୃଷ୍ଣଙ୍କ ଦୟାରୁ ସେ ଯେ ପଥ ଛାଣନ୍ତି। ଖୋଲିଲି ଚାରି ଦୁଆର, ଭେଟ ହେଲା ତୋର ମୋର। ପୁରାଣ ଦର୍ଶକେ ଯେ ପ୍ରମାଣ ଏହାର, ଆଉ ତୁ ଗୁମାନ ନ କର। ଶମ୍ଭୁ ମଙ୍ଗଳାକୁ ଯାଇ ସ୍ଥିର କର। ଯେ ନା ଗୋ ମାମୁଁ, ଭିତର ଆଡ଼େ ଟିକେ ଯାଇ ଦେଖୁଁ ପିଲା, କବାଟ ତ ଖୁଲନା ନା, କହିଦିଅ, ଚାଲ ଯିମା ଚାଲ। ଯେ ନା ରେ ମକର, ଦେଖ ତ ଭାଇ, ମୁଇଁ ତମକୁ କିଏ ଗୁଟେ ବୋଲୁଥିଲି ଲୋ ସତେ? ଯେ ନା ଲୋ ମକର, ଏ ତମର ଆଡ଼େ ବନେ ବନେ କାଇଲ ଭାଇ? ଆର୍ ସେମାନେ ଭଲ୍ ଅଛନ୍? ଆର୍ ପିଆ ପୁଇ କରୁଛନ୍ କି ନି ନା? ସତେ କେଁ? ବେଲେ ଇଟା ସୁଭଦ୍ରା ଯୋଜନା ପାଇକରି ପୁରା ମଜା କରୁଛନ୍ ବୋଲ। ସତେ। ଇମା କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ଇମା କିଟକିଟିଆ ଅନ୍ଧାର ରାତି ମା ଆଏଲ ଦୂତୀ। ତମକୁ ଦେଖି ହୋ ମକର, ତମକୁ ଦେଖି ହୋ ମକର, ଛାଡ଼ି ଦେ। ତ ଦୁଲକୁଛେ ଛାତି, ମକର ହୋ ଦୁଲକୁଛେ ଛାତି। କିଟକିଟିଆ ଅନ୍ଧାର ରାତି ମାଏଲୋ, କିଟକିଟିଆ ଅନ୍ଧାର ରାତି ମାଏଲୋ ଜ୍ୟୋତି, କିଟକିଟିଆ ଅନ୍ଧାର ରାତି ମାଏଲୋ ଜ୍ୟୋତି। मामू गो, दाल में तो कुछ काला है गो मामू। ଇ ଭାଇକେ ଦେଖିକରି ତ ଇ ହାର କେନ ପାଇଲା ଗୋ ମାମୁ? ଆର୍ ଇ କାନଟା କିଏ ଘିନିଦେଲା ରେ ଭାଇ ଖାଇ? ଆନିକି ନି ଆନିକି ଲୋକ୍ ମକର କେନ୍ତା ଅଛନ୍, କାଁ ସଲା ଭାଇ ଖାଇ ବୁଲୁଛ ଗୋ ତମେ? ହଏଲ, ତମର ସେମାନେ ତ ମଦୁଆଟା, ଏନ୍ତାଟା କେନ ଘିନି ପାରବେ ଯେ? ମଦୁଆ ଲୋକ୍ ନି କେଁ, ପଇସା ଯେନ୍ ପେଣ୍ଟ ପକେଟ୍ ରଖିଛନ୍ ପିଇ କରି, ହେଟା ସବୁ ନେଇ ନେଇ ରଖିଦିନ ଘିନିଛେ। ଯେନ୍ ଆରେ ମକର, ଇ ସୁଭଦ୍ରା ପଇସା ଇଟା ଲୁକେଇ ଲୁକା କରି ଘିନିଛ କି କେନ୍ ଆଡୁ ବେପାର ଆରମ୍ଭ କଲନ ବୋଲୁଛେ? ସତେ, ମତେ ବିଶ୍ୱାସ ନାଇଁ ଲାଗବାର୍ ଲେ ତମକୁ। ଯା ଯା ରେ ଯା ରେ ତୁ ମୋ ସତୀ ନାରୀ। ମାମୁ ଗୋ, ଇ ଭାଇ ଖାଇକେ ମତେ ବଡ଼ା ଡର ଲାଗ୍ସି। ଜାନିଛ କି ନି? ଆଘରୁ ଇମାନେ ଏନ୍ତାଟା। ଯା ଯା ରେ ଯା ରେ ତୁ ମୋ ସତୀ ନାରୀ। ଯା ଯା ରେ ଯା ରେ ତୁ ମୋ ସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ଯା ରେ ଯା ରେ ତୁ ଅସତୀ ନାରୀ। ଯା ଯା ରେ ଯା ରେ ତୁ ଅସତୀ ନାରୀ। ମାମୁ ଗୋ, ମୁଁ ଯେ ବଡ଼ ଘର ଝିଅ ତୁ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ମୁଁ ଯେ ବଡ଼ ଘର ଝିଅ ତୁ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ଜାଣି ଜାଣିକି, ଜାଣି ଜାଣିକି ଗଞ୍ଜଣା ଦେଉଛୁ। ଯା ଯା ରେ ଯା ରେ ତୁ ଅସତୀ ନାରୀ। ଯା ଯା ରେ ଯା ରେ ତୁ ଅସତୀ ନାରୀ। ମାମୁ ଗୋ, ଇ ଭାଇ ଖେର୍ ଚାଲ୍ ଚଲନ୍ ମୁଇଁ କେଭୁ ଜାନିଛେଁ ଗୋ, ଛୋଟ ଛୋଟ ବେଲେ ଯେନ୍ ଖେଲୁଥିଲୁ ନାଇଁ କେଁ? ହେତେ ବେଲୁ ଇ ଭାଇ ଖେର୍ ଅସତୀଟା ଗୋ ମାମୁ। ଆର୍ 5କେ 15, 15କେ 17 କରସନ୍। ସତେ। ଯେ ନାଲୁ ମକର, ଯେ ଶୁନ ତ, କାହିଁ ଆଇଛ କହ ନାଇଁ ଜଲ? ଏ, କଦେଲ ଗଛକେ ମାଇଲି ଫଗୁ ଫଗୁ କଲା। ଆର୍ ମୋର୍ ପୂର୍ବର ସାଙ୍ଗ ଦେଖିକରି ମକର ହୋ, ମୋର୍ ଛାତିଟା ଧକ୍ ଧକେଇ ପୁରା ଘବରେଇ ଗଲି ନ, ଜାନିଛ କି ନି? ସତେ ନା? ଆଗୋ ମାମୁଁ, ଏ ନୂଆ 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 ଘଏର ଭୁଲି ଗଲ ଗାଁ ବାହାର, ଚିହ୍ନି ରଖନୁ ତମକେ। ଆଗୋ ଇଟା ଦେଉଲପଦର ଗାଁ ଯେ। ମାଗୋ, ଇ ଦେଉଲପଦରରେ କେନ୍ ମା ମାନଙ୍କର ସାଙ୍ଗେ ମିତା ଲାଗୁଛି, କେନ୍ ମା ବହେନ ସାଙ୍ଗେ। ମୋର୍ ମକର, ମକର ବସିଥିଲେ ନ କାଁ ହେଲା ଯେ, ହେଥିର୍ ଲାଗି ଭୁଲି ଯାଉଛ ଆମକେ। ବୋଲରେ ଭାଇ ଖାଇ, ହେନ୍ତା କଥା କହେସ ଯେ। ଯେ ନାଲୁ ମକର, ତମେ ଏନ୍ତା କଥା କେନ୍ତା କହେସ ଗା? ତମକୁ ମୁଇଁ କେଭେ କେଭେ ବି ଭୁଲି ନାଇଁ ପାରେ ଲୋ। ଜାନିଛ କି ନି? ମାରେ ମୋର୍ ରସୋଇଲା ରଙ୍ଗ ଢଙ୍ଗ ଦେଖି ରସିଗୋଲା, ନୂଆ ନଙ୍ଗଲର ହିସ୍, ନୂଆ ନଙ୍ଗଲର ହିସ୍। ତେତେଲ ଗୁଡ଼ର ମଇନା ଗୁଡ଼ାକେ ବୁହେଇଥିଲା ସାଙ୍ଗସୋର, ତେତେଲ ଗୁଡ଼ର ମଇନା ଗୁଡ଼ାକେ ବୁହେଇଥିଲା ସାଙ୍ଗସୋର ସମଗ୍ର ହୋ। ମୋର୍ ପାଖେ ଗାଏ ବସ, ଆର୍ କାଁ କାଁ ଖବର ଡବର ଆନିଛ ଯେ ଭାଇ, ତୁମେ କହଲ। ଆଗୋ ମାମୁଁ, ମକର ସାଙ୍ଗେ ଆମେ କେତେ ଦିନ ଭେଟ ପଡନୁ ପିଲା? ହଏ, ହଏ। ହେ ସାଙ୍ଗ। ଆରେ ମକର, ଇ ନୀଲି ବନ୍ଧର ଜନ୍ ଦେଖି ମନ ବାଇଁ, ମନ ବାଇଁ, ମନ ବାଇଁ। ଇ ନୀଲି ବନ୍ଧର, ହେ ନୀଲି ବନ୍ଧର ଜନ୍ ଦେଖି ମନ ବାଇଁ, ମନ, ତମର ଗୁନ୍ଦଲି ଯିବି। ହେ ସାଙ୍ଗ, ଆରେ ମକର, ଇ ନୀଲି ବନ୍ଧର ଜନ୍ ଦେଖି ମନ ବାଇଁ, ମନ ବାଇଁ, ମନ ବାଇଁ, ମନ ବାଇଁ। ଇ ନୀଲି ବନ୍ଧର ଜନ୍ ଦେଖି ମନ ବାଇଁ, ମନ ବାଇଁ, ମନ ବାଇଁ। ନା ଗୋ ମାମୁଁ, ଧନ ମାଳି ସୁନା ଥାଳି ନାଇଁ ହୁଏ ପାସେରି। ଆର୍ ତମକେ ଦେଖି ଧନ ମାଳି ନାଇଁ ପାରେ ସମ୍ଭାଲି। ଧନ ମାଳି ସୁନା ଥାଳି ନାଇଁ ହୁଏ ସମ୍ଭାଲି। ଆର୍ ତମକେ ଦେଖି ସମଖଟା ନାଇଁ ପାରେ ମୁଇଁ ଭୁଲି। ଆର୍ ତମକେ ଦେଖି ମକର ଗୋ ନାଇଁ ପାରେ ସମ୍ଭାଲି। ହେ ମକର, ହେ ସାଙ୍ଗ, ଇ ନୀଲି ବନ୍ଧର ଜନ୍ ଦେଖି ମନ ବାଇଁ, ମନ ବାଇଁ, ମନ ବାଇଁ। ହେ ନୀଲି ବନ୍ଧର ଜନ୍ ଦେଖି ମନ ବାଇଁ, ମନ ବାଇଁ, ମନ ବାଇଁ। ଯେ ଆଗୋ ମାମୁଁ, ମକର ଘରେ କାହିଁକି କହିଦେମା? ଆହୋ ମକର, ଘରେ କିଏ କିଏ ଅଛ ଲୋ? ଘରେ କିଏ କିଏ ଅଛ? କେହେ ବି ନାଇଁ ନ ଲୋ। ଆସ ସେ ଯିମା, ତମର ଘର ପରେ ବରେଟା ଗୁଟେ ବନାଲ ଏଇଥର। କାହିଁ ଯିମା ରେ ଭାଇ କେ? ହଏ ଗୋ, ତମର ଘର ଭିତରକେ ଟିକେ ଦେଖେଇ ନେଇ ନିଅନ କେ। ସତେ କେ ହେନ୍ତା? ଆସ, ଯିମା, ଆସ। ଏ ବସ, ବସ। ଏ ବସ ଲୋ, ବସ। ଯେ ନାଲୁ ମକର, ଧାନ ଚଉଲ କେତେ ପାଇଲ ବୋଲଛେ? ମଡି ହେଇଗଲା। ଏ ମା ଦୁତିକା ବଇଲେ ଶୁଣ ଲୋ ସହି, ଆର୍ ଗୁପତ କଥାଟେ କହେମି ମୁଇଁ ଗୋ, କହେମି ମୁଇଁ। ମା ଦୁତିକା ବଇଲେ ଶୁଣ ଲୋ ସଇ, ଛୋଟ କଥା ଗୁଟେ କହେମି ମୁଇଁ ମା, କହେମି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମର ପାଖେ ତାଙ୍କର ବଲିଛି ମନ ଲୋ ଶ୍ଵେତ ପୁରୁଷ ଭ୍ରମଣ। ଆ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ମୋର ମକର। ପୂର୍ବ ଭାଗ୍ୟ ଥିଲା ତୋର ଲୋ। ମିତା ମାସାଦ୍ ଘରକେ ଆସିଛେ ଭାଇ ଖାଇ, ଆର୍ କେନ୍ତା କଥାବାର୍ତ୍ତା କହୁଛନ୍ ଦେଖୁଛ ଗୋ ମାମୁଁ। ଦୁର୍ଗା ଯେନ୍ତା ମହିଷାସୁରକେ ମାରିଥିଲେ ନାଇଁ କାଏଁ, ହେନ୍ତା ଭାଇ ଖାଇକେ ଟଟିକେ ମାରିଦେମି ଯେ ନା ଏକେ ସାରି ଯିବେ ନ। ହାଁ? ଦେଖ ତ, ମୋର୍ ଭଲିଆ ଲୋକକେ ନିନ୍ଦା କରୁଛନ୍ ଯେ ଭାଇ ଖାଇ, କେନର୍ଟାକେ କେନର୍ଟା କହୁଛନ୍, କେନ୍ତା କଥାବାର୍ତ୍ତା। ଯେ ନାଲୋ ମକର, ତମର ଟୁଣେ ପୁଅ ପଡ଼ବା ଭାଇ, ମିତା ମାସାଦ୍ ଲୋକ୍ ଏନ୍ତା କଥା କହୁଛ ଯେ। ସତେ, ଆଗୋ ରାଧିକା ବଇଲେ ବୈକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ଆମ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ଆମ ଭଣଜା, ତାଙ୍କ ନାମେ କହୁନ ପାଉଲ ଲୋ, ସେ ଅଟେ ବେଲ। ଆଗ କହିବେ ନ ଜାଣି ଅଟୁ ସିଆଣି, ମକର ରେ ମକର ମୋର ମକର। ବେଗେ ମୋ ଘରୁ ଅନ୍ତର ହୁଅ ରେ ମକର। ମାମୁଁ ଗୋ, ତମକୁ ଲୋଭ ଲାଗୁଥିବା ବେଲେ ଦେଖି ପକ ଟିକେ। ଭାଇ ଖାଇ। ମାମୁଁ ଗୋ, ଜାନିଛ, ହେନ୍ତା ମୋର୍ ସୁନ୍ଦର ଘଏତା ପାଇକରି ସେ ବୁଢ଼ା ଘଏତାର୍ ଲାଗି ମତେ କେନ୍ତା ଜୁଟେଇ ଦଉଛନ୍ ଦେଖୁଛ କାଁ ଗୋ? ମା ଗୋ, ମତେ ପିଟୁଛେ ଦେଖିଆ ଥରେ। ଆଗୋ ମାମା। ହଏ ରେ ବୁଢ଼ା ବର, ଆର୍ ଧୁତି କାଚି କାଚି ମର, ଆର୍ ଯଦି କରବୁ ପିଲା ବର। ଆମର ସେମାନେ ଗୁଜୁରାଟ ଗଲେ, ଏଥର ଆସିଥିଲି ଆର୍ ଗଲେ। ଦେଖ ଦେଖ, ଫୋର ହ୍ୱିଲର ବସି କରି ଏସ୍ କର, ଏସ୍ କର, ଏସ୍ କର। ବୋଇଲ କାଏଁ ବୋଇଲ? ତମର ମୁହେଁ ଟିକେ ଲାଇନ୍ ଲାଗବାର କଥା ଲୋ। କେନ୍ତା କହ? ବୁଢ଼ା ବର ଗଠିଆ ଶିଖିଲା ଭୋଗ କର, ଆର୍ ପିଲା ବର ଦିନ ଦୁହି ପର ଭୋଗେ ମର। ନା ଗୋ ମାମୁଁ। ସତେ କେଁ? ମଥା ଶିର ମର୍ମ କର। ମଥା ଶିର ମର୍ମ କର। ଛାଡ଼ି ଦେ। ସିନ୍ଦୁର ସ୍ୱାମୀଙ୍କର ପାଇଁ ମକର। ସେ ମୋର ଗୁଲଗୁଲିଆକେ, ସେ ମୋର କୋରମଲିଆକେ, ସେ ମୋର ଛାତିର କଲିଜାକେ କାହିଁ ପର କରମି କହ। ହାତ ଶିର ମର୍ମ କର। ଭାଇକେର ବୟସର ଉତ୍ପାତ, ନାଇଁ ହେଲେ ଏନ୍ତା ନାଇଁ ହେତା। ଆଏ କିନି ଗୋ, ମାମୁଁ ଗୋ, ହେଟା ତାକର ବ୍ୟାଙ୍କ ଖାତା ଏ ହେଟା। ମାମୁଁ ଗୋ, ଜାନିଛ? ମୋର୍ ମା ବାପା ତୁଇ ଗୋ, ଯେତେବେଲେ ହାତ ଧରେଇ ଦେଇଛ ତୋର୍ ଭେନେ ସାଙ୍ଗେ, କେନ୍ତା କରି ତୋର୍ ଭେନେକେ ମୁଇଁ ପର୍ କରମି? ଆର୍ ଇ ଭାଇକେ ଏନ୍ତା କଥା କହୁଛେ ଯେ, ହଏ, ହଏ। ଏ ମା ବାପା ଭାଇ ମାମୁଁ ଗୁରୁଜନ, ମତେ ଧରେଇ ଦେଇଛ ଯାହାର ହାତେ। ମଗର ଧରେଇ ଦେଇଛ ଯାହାର ହାତେ। ତାକରି ଜନ୍ମ ତଲେ ପକେଇ ଦେଲେ ନାଇଁ ପଡ଼େ କାଇଁ ନରକେ। ମା ବାପା ଭାଇ ମାମୁଁ ଗୁରୁଜନ, ମତେ ଧରେଇ ଦେଇଛ ଯାହାର ହାତେ। ମଗର ଧରେଇ ଦେଇଛ ଯାହାର ହାତେ। ତାକରି ଜନ୍ମ ତଲେ ପକେଇ ଦେଲେ ନାଇଁ ପଡ଼େ କାଇଁ ନରକେ। ମାମୁଁ ଗୋ, ରାମ ମୋର ଧର୍ମ ମୋର ସିନା। ରାମ ମୋର ଧର୍ମ ମୋର ସିନା। ହେଲେ କରମ ତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ କାହିଁ ଧୋକା ଦେମି କହ? ସେ ମୋର୍ ଛାତିର୍ କଲିଜାକେ, ମନର୍ ଘୁସିଆକେ କାହିଁ ଭୁଲି ପାରମି କହ? କେତେ ମଜା ସେ ଉସତ୍ ହେଇଯାଉଛନ୍ ଭାଏଲ୍ ଯିବେ କାଁ ବୋଲି। ହଲୋ ଭାଇ ଖେଇ, ତମେ ଯଦି ଭଲ୍ କାମ୍ କରତ, ମୋର୍ ମିତା ମା'ର୍ ସାଥ୍ ବୋଲି କରି ଘରେ ବସେଇ କରି ଚାହ ପାଏନ୍ ଟିକେ ଦେତି। ଇ ଖରାପ୍ କଥା କହେବେ ଯେ ମତେ ଖରାପ୍ ନି ଲାଗେ କାଁ ଗୋ ମାମୁଁ? ସତେ, ଆଗୋ ସୁକର୍ମ କରି କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି। ଯୁଗେ ବଞ୍ଚିଥିଲା ପରି। ନିନ୍ଦା ଅପମାନ ଯୁଗେ ବଞ୍ଚିଥିଲେ ମରିଗଲା ସଙ୍ଗେ ସରି। ସୁକର୍ମ କରି କ୍ଷଣେ ବଞ୍ଚିଲେ ବି ଯୁଗେ ବଞ୍ଚିଥିଲା ପରି। ମକର ଯୁଗେ ବଞ୍ଚିଥିଲା ପରି। ନିନ୍ଦା ଅପମାନ ଯୁଗେ ବଞ୍ଚିଥିଲେ ମରିଗଲା ସଙ୍ଗେ ସରି। ରାମ ମୋର ଧର୍ମ ମୋର ସିନା। ରାମ ମୋର ଧର୍ମ ମୋର ସିନା। ଏହେ କରନ୍ତ ସ୍ୱାମୀଙ୍କର ପାଇଁ ମକର। ସେ ମୋର୍ ଗୁଲଗୁଲିଆକେ, ସେ ମୋର୍ କଲବଲିଆକେ, ସେ ମୋର୍ ଗୁଲଗୁଲିଆକେ, କଲବଲିଆକେ କାହିଁ କରମି କହ। ସେ ମୋର୍ ଛାତିର୍ କଲିଜାକେ, ମନର୍ ଘୁସିଆକେ କାହିଁ ଭୁଲି ପାରମି କହ। ନା ରେ ମକର, ଯା କହେଲ କହେଲ ନ ଭାଇ, ଆର୍ ଏନ୍ତା କଥାବାର୍ତ୍ତା ନାଇଁ କହନ। ତମେ ଯ ଜନ। ଯେ ନା ରେ ମକର, ଏ ଆମର୍ ନନୀ ଆଉଥିବେ ଭାଇ, ତୁମେ ଲୁକି ଦେଇଥିବ, ଚାଲ ଲୋ। ଦେଖିଛ ବୋଲଛେ ଗୋ ମାମୁଁ। ତୁମର ବହୁର ଚେହେରା ବି ନା ଦେଖି ପୁତା। ସତେ ଗୋ? ହଁ। ଦେଖ ତ ଯେ, କାହିଁ ଗଲା ଭାଇ ଖାଇକେ ଖୁଜି ଖୁଜି ମରୁଛେ, ନାଇଁ ମିଲୁଛେ। ଘରେ ଥିବେ, ଘରେ ଥିବେ ତୁମର ବହୁ, କାହିଁ ଆଇବେ କି? ହେନ୍ତା କାଁ? ହଏ, ହଏ। ଜେନା ଗୋ ମାମୁଁ। ଓ। ଏ ମୋର୍ ଗେହ୍ଲେଇ ବହୁ, କାହିଁ ଗଲାନ? ଏ ମୋର୍ ସୁନ୍ଦରୀ ବହୁ ଗୋ, କାହିଁ ଗଲାନ? ମରୁଛେଁ ଖୁଜିନୁ ରେ। ଏ ମୋର୍ ଗେହ୍ଲେଇ ବହୁ, କାହିଁ ଗଲାନ? ଏ ମୋର୍ ସୁନ୍ଦରୀ ବହୁ ଗୋ, କାହିଁ ଗଲାନ? ମରୁଛେଁ ଖୁଜିନୁ ରେ। ଗେହ୍ଲେଇ ବହୁ, କାହିଁ ଗଲାନ? ଏ ମୋର୍ ସୁନ୍ଦରୀ ବହୁ ଗୋ, କାହିଁ ଗଲାନ? ମରୁଛେଁ ଖୁଜିନୁ ରେ। କାଏଁ ବୁଦ୍ଧି କରମି କେନ୍ ଆଡ଼େ ଯିମି, ଡାକି ଡାକି ଥକି ଗଲି। ଆରେ ସମିଆ କେ ଦାଦା ଆସିଗଲେ, ମୁଇଁ ସତେ ଭାସି ଗଲି। ଇତର ଗୁଣ ଚଳନ କେ ବଦଲି ଗଲାନ, ମରୁଛେଁ ଖୁଜିନୁ ରେ। ଏ ମୋର୍ ଗେହ୍ଲେଇ ବହୁ ଗୋ, କାହିଁ ଗଲାନ? ମରୁଛେଁ ଖୁଜିନୁ ରେ। ମାମୁଁ ଗୋ। ଆରେ, ଜେନା ଗୋ ମାମୁଁ। ବୋଇଲେ ଦେଖ ତ ଯେ ନାଇଁ ମିଲୁଛନ୍ ଯେ। ସତେ ଗୋ? ଆରେ ହସି ତାର୍ ଖିଲି ଖିଲି ମାମୁଁ ଗୋ, ଚଢ଼େ ଲାଗେ ଚଢ଼େ ଲାଲି। ଛୁମୁକ୍ ଛୁମୁକ୍ ସତେ ଯାଏସି ଚାଲି ଗୋ, ଆଖିନେ କଳା କଜଲି। ହସି ତାର୍ ଖିଲି ଖିଲି ମାମୁଁ ଗୋ, ଚଢ଼େ ଲାଗେ ଚଢ଼େ ଲାଲି। ଛୁମୁକ୍ ଛୁମୁକ୍ ସତେ ଯାଏସି ଚାଲି ଗୋ, ଆଖିନେ କଳା କଜଲି। ଆରେ ଡାକି ଡାକି ତଣ୍ଟି ଶୁଖି ଗଲାନ, କାଏଁ ନାଇଁ ପାରୁଛେ ନାଇଁ ଶୁନି। ଆରେ କାହାର ଘରେ ସତେ ବନି ଆଇଛେ ଗୋ, ଏଡ଼େ ମାର ଖୁଆମି। ତାର୍ ଗୁଣ ଚଲନ, ତାର୍ ଗୁଣ ଚଲନ କେ ବଦଲି ଗଲାନ, ମରୁଛେଁ ଖୁଜିନୁ ରେ। ତାର୍ ଗୁଣ ଚଲନ କେ ବଦଲି ଗଲାନ, ମରୁଛେଁ ଖୁଜିନୁ ରେ। ମାମୁଁ ଗୋ, ଏନ୍ତା ଲେଖୁଛୁ ଗୋ ପିଲା। ବହୁ। କାଁ ହେଲା ଲୋ ନନୀ? ଜେନା ଲୋ ବହୁ, କାହିଁ ଯାଇଥିଲ ଲୋ? ଏ ବୁଲି ଯାଇଥିଲି ଲୋ, କାହିଁ ଯାଇତି? କିଏ ଆସିଛନ୍ ଲୋ? ଏ ତମର ସେ ଦୁତି ମକର ଆଇଛନ୍ ଲୋ। ସତେ? ସତେ ଲୋ, ସତେ। ସେମାନେ କେନ୍ ପଟେ ଅଛନ୍ ଲୋ? ଆମର କଦଲ କୁଦଲ ନାଇଁ ଖାଇବେ କହିଦେବ। ହଏ ଲୋ। ଜେନା ଲୋ ମକର। ଜେନା ହୋ ମକର। ଆରେ ଭାଇ ଖାଇ। ନା ହୋ, ଆମର ସୁରୁ ନନୀ ଡାକୁଛନ୍ ଯେ ତମକୁ। ଥକା ଲାଗୁଛେ ପରେ। ହେତେ ଦୂରୁ ଆଇଛନ୍, ଟିକେ ଅଥା ଲାଗୁଛେ ବୋଲୁଛନ୍। ଭଲ୍ କରି ଟିକେ ରନ୍ଧା ବଢ଼ା କର ବୋଲୁଛନ୍। ହଏ, ହଏ। ନା ହୋ ମକର। ନା ହୋ ମକର। ଇଆଡ଼େ ଟିକେ ଦେଖ ତ। ଦେଖିନି ମା, ଦେଖ। ହୋ ମକର। ଆଗୋ ମାମୁଁ। ମାମୁଁ। ବହୁତ ଗୋଟେ। ବୁଆ ଆଗୋ, ଏଟା ମୋର୍ ମକର ଉଲକିଟେ ହେଲେ ବୋଇଲେ ଭଲ୍ ଆଶୀର୍ବାଦଟେ ଦେବାର୍ ପଡ଼ବା ମାମୁଁ। ଲମ୍ବା ଚଉଡ଼ା କରିଦିଅ। ଲମ୍ବା ଚଉଡ଼ାଟା ଉଡ଼େଇ ଦେମି। ହଁ। ମା ଗୋ, ଏ ଭଲେ ଥ, ତଲେ ଥ, କୁଲିଆ ଡେଗଲା ଘାଇ। ମା ଗୋ, ମାମୁଁ କଥାଟେ ଜାନିଛ କି ନି ଜାନି? ଇ ଭାଇକେ ଇ ସଂସାରେ ଖୁଜି ନୁରି କରି ଗୁଟେ ସୁନ୍ଦର ପିଲା ଗୁଟେ ଗୋ ବିହା କରିଦେଇଥିଲେ। 16 କି 17 ହଉଥିବା। ଇ ଭାଇକେ ତାର୍ ଘଏତା ଦେଇଛେ ଖାଇ। क्या बात! ଟେକି ହେଇଯାଉଛେ ଗୋ ତାର୍ ମୁଡ୍ ଗୋ ବୁଆ। ହଁ, ଠିକ୍ ଅଛେ, ଅଲଗା ଆଶୀର୍ବାଦଟେ ଦେମା। ଏ ଭଲେ ଥ, ତଲେ ଥ, ନୂଆ ବନ୍ଧର କଇଁ, ଆର୍ ବାବୁ ହଉ କି ନନୀ ବି ହଉ, ଆମର୍ ଦୀପିକାର ବୁଆ କରବେ ପାଇ, ପାଇ। ଆଗୋ। ଛି, ଛୁଆ ହେବ ନି, ଜୁହାର କଲେ। ସାଇଡରେ, ସାଇଡରେ। ସାଇଡ ଉଠା ନି କରବ। ମକର ବଲବା ଯେ ଲେଡିଜ ପାଖେ ନାଇଁ ଯିବ, ବେମାର ହେସି। ବେମାର ହେବା ଗୋ। ହେନୁ ହେ ଜୁହାର କର। ଏ, ହେଟା କାଣା ରହେଲା ରେ? ମରିଯିବା ପର୍ଯ୍ୟନ୍ତ ବଞ୍ଚି ରୁହ, ଉଠ ମା। କହିଦେଲି ନ। କହିଦେଲ? ମାମୁଁ କହିଲେ ହେନ୍ତା ତ। ଜେଲା ଲୋ ମକର, ଏ ନାରୀ ନନୀ, କାହିଁ ହେଇଛନ୍ ଜାନିଛ ତ? ଏଁ? ଇଟା ଦଶରା ମାସେ ଲୋ, ଇଟା ଦଶରା ମାସେ ଭେଟ୍ ପଡ଼ି ଯାଇଛନ୍। ଡାଲଖାଇ ରସର ଖାଇଲେ ଯେନ୍ ନାଇଁ ସେ ଛୋଟ ଛୋଟ ବେଲେ ଯେନ୍ ଖେଲୁଥିଲା ନାଇଁ କାଏଲ? ହେଥିର୍ ଲାଗି। ଏ ଡାଲଖାଇ ରେ, ଡାଲଖାଇ ରେ, ଆମର୍ ବାରିଆଡ଼େ ହଂସ କୁଜର ଫୁଲଟେ ଫୁଟିଛେ କେଡ଼େ ସୁନ୍ଦର। ଡାଲଖାଇ ରେ, ଡାଲଖାଇ ରେ, ଆମର୍ ବାରିଆଡ଼େ ହଂସ କୁଜର ଫୁଲଟେ ଫୁଟିଛେ କେଡ଼େ ସୁନ୍ଦର। ଆଉଛେ ଯାଉଛେ ପଡୁଛେ ଭେଟ, ଆଉଛେ ଯାଉଛେ ପଡୁଛେ ଭେଟ। ଦିନେ ପ୍ରୀତି କଲେ କାଲିଆ, ଦିନେ ପ୍ରୀତି କଲେ କାଲିଆ, ନେ ପୁରେ ପେଟ, ନନ୍ଦର ଚାଟ, ଛାଡ଼ିଦେ ବାଟ କା ଡାଲଖାଇ ରେ। ମାମୁଁ ଗୋ, ଜେନାରେ ମକର, ଦଶରା ମାସର କଥା ପଦେ କହଲ। ହେ ଡାଲଖାଇ ରେ, ଡାଲଖାଇ ରେ, ଦଶରା ମାସରେ ବାଜିଲା ଢୋଲ। ଦଶରା ମାସରେ ବାଜିଲା ଢୋଲ। ଦ୍ୱିତୀୟା ମଙ୍ଗଳବାର। ମୋର୍ ମକର ଦେଖୁଛ କେଁ? ଡୁଲିଆର ପାକ୍ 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 ଯାଉଛେ। ବାଗୋ, ଆମର୍ ସୁନ୍ଦର ପାକ୍ ମତେ ଭଲ୍ ଲାଗ୍ବା କେଁ? ଦେଖ ତ। ଆମେ ଦୁଇଟା ହଉ ଗୋ, ତମେ ହାରକେ ଆସ। ହେ ଡାଲଖାଇ ରେ, ଡାଲଖାଇ ରେ, ଦଶରା ମାସରେ ବାଜିଲା ଢୋଲ। ଏ ଭାଇ ଦ୍ୱିତୀୟା ମଙ୍ଗଳବାର, ମା ଘରେ ଝିଅ ମାରୁଛେ ମଜା, ଘଏତାକେ ଛାଡ଼ି ଭାଇକେ ପୂଜା। ଭିତର ଯାଉଛ, କେନ୍ତା ହେଇଯାଉଛ ତ? ହେ ରସରକେଲି ଭୋ, ବାହାଲର ବନ୍ଧାକୁବି ଦୂରକେ ଦିଶେ ଦୁବ ରେ, ଦୂରକେ ଦିଶେ ଦୁବ। ଜୟ ମା ସମଗ୍ର, ତମେ କାହିଁ ଆସିଛ ହୋ? ଇଆଡ଼େ ଦେଖ ଗୋ, ଇଆଡ଼େ ଦେଖ ଆର୍ କହ। ଏ ଫେସ୍ ଟୁ ଫେସ୍ ଦେଖ, ଡରୁଛ କେଁ ମତେ? କାହିଁ ଆମେ ତମର ଲାଗି ଗୁଟେ ନୂଆ ଜିନିଷ୍ ଟେ ଆନିଦେଇଛେଁ। ହେ ଭିତରେ ଅଛେ, ହାଁ ଦେ ଗୁଲାପ ଫୁଲ୍। ଜେନା ଲୋ ମକର, ତମର ବହୁ କହିଲେ ନ କେନେ ବୋଲଛେଁ। ନାଇଁ କହିବାର୍ ତାଲ୍। ନାଇଁ କହିବାର୍ ତାଲ୍। ସେ ବାବୁ ନି କେଁ ଲୋ, ଗୋପପୁରର କଲା କାହ୍ନୁ, ତମର ବହୁକେ ଖୁଜି ଖୁଜି କରି, ଖୁଜି ଖୁଜି କରି, ଖୁଜି ଖୁଜି କରି ଜର ହେଇଗଲା ଯେ, ଘେ ଯିବ କାଁ ବୋଲଛେଁ ଏଟା। ବୁଲି ବୁଲା ଘେ ଯିବ, ବାବୁକେ ଟିକେ ଦେଖି ଆସବ ବୋଲଛେଁ। ଏ ଶୁନ୍ ଶୁନ୍ ରେ ଶୁନ୍ ରାଧିକା, କାହ୍ନୁ ତୋର ଲାଗି ବରା ଯଖା। ମୋର୍ କାହ୍ନୁ କେନ୍ତା କେନ୍ତା ହେଇଗଲାନ ଗୋ, ତାସା ବାଲା ଶ୍ୱଶୁର। ହେ ଶୁନ୍ ଶୁନ୍ ଲୋ ଶୁନ୍ ରାଧିକା, କାହ୍ନୁ ତୋର ଲାଗି ବରା ଯଖା। ଏ ଧନ ଚାଲ୍ ଥରେ ଚାଲ୍ ଦେଖି, ଏ ଧନ ଆଜି ମାରେ ଦେଖି। ମତେ ପୁରା ବାଧେଇ ଯାଉଛେ। ଆର୍ ଦିନା କେତେ ଗଲେ ମରି ଯିବା ରେ ଧନ। ମାମୁ। କିଏ ଲେଖିଦେଲା? କେନ୍ତା ହେବା କେଜାନେ, ନେଇ ଗଲେ। ଆର୍ ସେ ଡକ୍ଟର ଦେଲାନ ଲେଖି। ଆଗୋ ପିଲା, ଯଦି କାଁ ହୁଏ, ମୋର୍ ପିଲା, ଇ ଭାଇ ଖାଇଟାରେ କେସ୍ କରମି, ଛାଡ଼େ ନାଇଁ। ନାଇଁ। ଏ ଶୁଣ୍ ଶୁଣ୍ ରେ ଶୁଣ୍ ରାଧିକା, ତୋର୍ ଲାଗି କାହ୍ନୁ ବରା ଯଖା। ଶୁଣ୍ ଶୁଣ୍ ରେ ଶୁଣ୍ ରାଧିକା, ତୋର୍ ଲାଗି ପିଲା ବରା ଯଖା। ଏ ଧନ ଆଜି ମାରେ ଦେଖି, ଏ ସୁନା ଚାଲି ମାରେ ଦେଖି। ଆର୍ ଦିନା କେତେ ଗଲେ ମରି ଯିବା, କାହ୍ନୁ ଡକ୍ଟର ଦେଲା ନ ଲେଖି। ଆର୍ ଦିନା କେତେ ଗଲେ ମରି ଯିବା, ମୋର୍ କାହ୍ନୁ ଡକ୍ଟର ଦେଲା ନ ଲେଖି। ଆଜ୍ଞା, ପିଲା କେନ୍ତା ହେଇଗଲେ, କେନ୍ତା ଲାଗ୍ବା? ମତେ ଭଲ୍ ଲାଗ୍ବା? ଆର୍ କରି ତତେ କାହ୍ନୁ ପ୍ୟାର୍, ତାର୍ ଜିନ୍ଦଗି କଲୁ ବେକାର। ମୋର୍ ଜୀବନ ହେଲେ ପଲେଇ ଯାତା ବେଲେ ମୁଇଁ ଭଲ୍ ହେତା ବୋଲଛେ, ଜାନଛ କି ନି? ଆର୍ କରି କାହ୍ନୁ ତତେ ପ୍ୟାର୍, ତାର୍ ଜିନ୍ଦଗି ହେଲା ବେକାର। ବୁର୍ଲା କଟକ ନୁ ଫିରେ ଆନଲେ ନ, ମେଡିସିନ ବି ନେଇ ଦେବାର୍ କା। ଆର୍ କରି କାହ୍ନୁ ତତେ ପ୍ୟାର୍, ତାର୍ ଜିନ୍ଦଗି କଲୁ ବେକାର। ବୁର୍ଲା କଟକ ନୁ ଫିରେ ଆନଲେ, ବାବୁକେ ମେଡିସିନ ବି ନେଇ ଦେବାର୍ କା। ଚାଲ୍ ଚାଲ୍ ଗୋ ଚାଲ୍ ରାଧିକା, ତୋର୍ ଲାଗି ପିଲା ମାରୁଛେ ଗୋ ବୁଆ। ମା ଗୋ, ଏନ୍ତା କରସନ୍ ବୋଲି ମୁଇଁ ଜାନିଥିଲେ ବୁଆ। ପେନ୍ ଟିକେ ପିଇସି। ମାମୁଁ, ପେନ୍ ଟିକେ ଦେବ ପିଟା, ପଇସା ଦିଅ। ମୁଡ଼ିଆ ମାରଲେ ବି କହିଲା ଗୋ ମା, ତତେ ଢୁଲିଆକେ ନେମି ମା ସୁନ୍ଦରୀ। କାଁ ଧୁକୁଛ କାଁ? ଚାଲ୍ ଚାଲ୍ ଗୋ ଚାଲ୍ ରାଧିକା, କାହ୍ନୁ ପିଲା ସେ ବରା ଯଖା। ଏ ଧନ ଚାଲ୍ ଯିମା ଘେ ଦେଖି, ଏ ସୁରା ଚାଲ୍ ଯିମା ରେ ଦେଖି। ଖାଲି ପିଟୁଛେ, ମାରୁଛେ। ଗୁଡ଼ ମୋର ଚଲିବାର ନାଇଁ ବାବୁ। ଆରୁ ଦିନା କେତେ ଗଲେ ମରି ଯିବାରେ, କାହ୍ନୁ ଡକ୍ଟର ଦେଲା ନ ଲେଖି। ଚାଲ, କାଁ ଯେ ଏନ୍ତା ହେସ ଗୋ? ହଏ ମା, ଦେଖୁଛ ଗୋ ମାମୁଁ। ହେଁ? ତତେ ବାର ବାର ବୁଝାନି, କେତେ ଥର ବୁଝାନି ନ? ଇତାକେ ବି ବୁଝାଇଛେଁ। ଫରମାଇଶ କରିଥିଲେ ଆଜ୍ଞା ଇହାଦେ କା। ଏ ତତେ ବାର ବାର ବୁଝାନି, ଲଗାତାର ବୁଝାନି, ନାଇଁ ବୁଝୁଲୁ ମୋର ପାଗଲି ରେ। ପ୍ୟାର ତାର ଗେହେରା ହେଇ ଯାଇଛେ ରେ, ଆଜି ଜାନି ପାରନି ରେ। ମୋର ପିଲା ରେ ବାଧବା ମତେ। ହଏ ଗୋ, ମତେ ଗୁଟେ ଅଲଗା ମାନ୍ୟ କରୁଛେ, ନା ହୋ। ହେନ୍ତା ଗୁଟେ ହେବା, ହେବା। ହଁ, ଦେଖ ତ। କେତେ ପିଲା ମଜା ନଦୀ ଭାସି ଯିବାକେ ହେଲାନ, ଭାଇ ଖାଇ କଥା କହି ଯାଇଛେ। ଏ ତତେ ବାର ବାର ବୁଝାନି, ଲଗାତାର ବୁଝାନି, ନାଇଁ ବୁଝୁଲୁ ମୋର ପାଗଲି ରେ। ପ୍ୟାର ତାର ଗେହେରା ହେଇ ଯାଇଛେ ରେ, ଆଜି ଜାନି ଗନି। ତତେ ବାର ବାର ବୁଝାନି, ଲଗାତାର ବୁଝାନି, ନାଇଁ ବୁଝୁଲୁ ମୋର ଗେହେଇ ରେ। ପ୍ୟାର ତାର ଗେହେରା ହେଇ ଯାଇଛେ ରେ, ଆଜି ଜାନି ଗନି ରେ। ଲାଖେ ବାଦା କରିଥିଲୁ, ଗୁଟେ ବି ନି କଲୁ ପୁରା। ଆ ଜନମ କାଣା ଲିଭାବୁ, ପହେଲା ଜନମ ଥି ଅଧୁରା। ଲାଖେ ବାଦା କରିଥିଲୁ, ଗୁଟେ ବି ନାଇଁ କଲୁ ପୁରା। ଆ ଜନମ କାଣା ଲିଭାବୁ, ପହେଲା ଜନମ ଥି ଅଧୁରା। ସେ ଜାନିଥିଲା କି ନାଇଁ, ଇ ନାଇଁ ହୁଏ ତାର ବୋଲି। ଯେତେ ବୁଝାଲେ ବି ସେ ହେଲେ ବୁଝଲା କେଁ? ପିଲାକେ କେତେ କହେନି, ଇଟା ଅଲଗା କାହାରଟା ଗୋ ବୁଆ, ଅଲଗା କାହାର ଅମାନତ ରେ ବୁଆ, ଅଲଗା କାହାର ଅମାନତ ବୋଲି କରି। ଫେର୍ ବି ନି ବୁଝଲା। ଏ ତତେ ବାର ବାର ବୁଝାନି, ଲଗାତାର ବୁଝାନି, ନାଇଁ ବୁଝୁଲୁ ମୋର ପାଗଲି ରେ। ପ୍ୟାର ତାର ଗେହେରା ହେଇ ଯାଇଛେ ରେ, ଆଜି ଜାନି ପାରନି ରେ। ତତେ ବାର ବାର ବୁଝାନି, ଲଗାତାର ବୁଝାନି, ନାଇଁ ବୁଝୁଲୁ ମୋର ପାଗଲି ରେ। ପ୍ୟାର ତାର ଗେହେରା ହେଇ ଯାଇଛେ ରେ, ତତେ ସେଟିଂ କରମି। ଇନ ଭାଇ ଖାଇ ବସ ତ କହେମି। ସେ ପିଲା ଆସଲେ କହିଦେବ ଯେ ଆମେ ସେ ପିଲାକେ ମନ୍ ନାଇଁ କରବାର୍, ସେ ପିଲାକେ ପସନ୍ଦ ନାଇଁ କରବାର୍, ତାକର୍ ନିକେ ନାଇଁ ଯାଉଲ। ଆମର୍ ନନୀର୍ ତ ମେସେଜରେ କହେବା କଥା ନାଇଁ ନ ଗୋ। ଆଇ ଢୁଲିଆକେ ମନ୍ କରବେ ପରେ। ଦିନକ 10ଟା ଫୋନ୍ ଆଏସି, ସୋର୍ କରୁଛ କେନି? ହଏ। ଦେଖି ଦେଲା ପୁରା ମାଇଣ୍ଡ ଖରାପ ହେଇଯିବା। ଯେନା ରେ ଭାଇ ଖାଇ, ସେ ପିଲା ଆସିଲେ କହିଦେବ ଯେ ନଥିବ ଚନ୍ଦ୍ର ସୂର୍ଯ୍ୟ, ନଥିବ ମହୀଧର, ନଥିବ ସପ୍ତ ସାଗର, ନଥିବ ଜନ୍ମ ମରଣ, ନ ବହୁଥିବ ପାଣି ପବନ। ଏନ୍ତା ସମୟରେ ଯଦି ସେ ପିଲା ଆସିବେ, ତାହେଲେ ଦହି ମହି ଖାଇ କରି ଯିବେ। ଜାଣିଛ କି ନି? କାହିଁ ଯିମୁ ଲୋ? ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲେ ତତେ ମାରୁଟେ କର ଘିଚିବା ଗୁଡ଼ା। ଏ ଯା ରେ ସଜନୀ, ପଳା ସଜନୀ, ସଜନୀ ରେ ସଜନୀ, ମୋର ସଜନୀ। ତତେ ଘିଚିବା ବୁଢ଼ା ହୁଡ଼ାର ରେ ସଜନୀ। କରିବୁନି। ରାଧା ଶୟନ ଆହେ ବାପ ବ୍ରଜମୋହନ। କେନ୍ତା କେନ୍ତା ଲାଗଲା ନା ମତେ। କେନ୍ତା ଲାଗୁଛେ ଜାନିଛୁ? କହେନି ତୋର୍ କଥାବାରତା, ତାଙ୍କୁ ଲାଗୁଥିଲା ଗୋ ପିତା। କହେନି ତୋର୍ କଥାବାରତା, ତାଙ୍କୁ ଲାଗୁଥିଲା ଗୋ ପିତା। ମତେ ବଇଲେ ଚାରୁଣୀ। ମତେ ଏତ୍କି କଥା କହେଲେ ଯେ ମୁଇଁ ନାଇଁ ମାନେ। ମତେ ଦୁଇ ଚାରିଟା ଅସତିକା ବୋଲିଦେଲେ। ମାଝି ବାବୁ, ତୁଇ ମାର୍ ଖେ, ମୁଇଁ ଗାଁର୍ ସେ ମାନେ ମାଝି ସମ୍ଭାଲି ପାରବା ନି, ମାଝି ରଖମା ଆନବୁ ଯାବ। ଏ ମତେ ବଇଲେ ଦୁ ଚାରୁଣୀ। ପଲା ବହନା। ଆହେ ବାପ ବ୍ରଜମୋହନ। ଆର୍ କେନ୍ତା କଲେ? ଆର୍ କାଁ ଗୋ ରୁଲି, ଆଗୋ, ମୋର୍ କଥା ଟିକେ ଶୁନବୁ ଆବୁଆ, ମତେ କେନ୍ତା କରୁଛନ୍ ଯେ, ଆ ପାଖେ। ମାରିଲେ, ଦେଖୁଛ କେନ୍ତା ହଉଛନ୍ ଯେ, ହେଁ? କେନ୍ତା କଲେ ଜାନିଛ? ମାରିଲେ ଗୋ ଲାଥ ବିଧା। ବାଣୀ ତ ଯେନ୍ତା ଦେବତା ଗୁଠେ ନେ ଦଉଥିଲା ବୁଆ। ଲାଥ ବିଧା ମାରିଲେ ମତେ, ଟଣ୍ଟି ଚିପୁଥିଲେ ଗୋ ବାପେ। ବାବୁ ଏକ୍ସନ କର ବୋଲଛେ, କେନ୍ତା କେନ୍ତା କଲେ ଗୋ, କହ ବୋଇଲେ ଯେ କହିଦେନି। ହଏ। ମାରିଲେ ଗୋ ଲାଥ, କେନ୍ତା ହୁଏ ବୁଝ? ଲାଥ ବିଧା ମାରିଲେ ମତେ, ଟଣ୍ଟି ଚିପୁଥିଲେ ଗୋ ବାଟେ। ଏ ମତେ ବଇଲେ ଦୁ ଚାରୁଣୀ। ଆର୍ ମତେ ବଇଲେ ଦୁ ଚାରୁଣୀ ପଲା ବହନା। ଆହେ ବାପ ବ୍ରଜମୋହନ। ଆଗୋ ବାବୁ, ମୁଇଁ ତାହାକୁ କେତେ କରି ବୁଝେଇ କରି କହେନି ଗୋ ପିଲା। ଚାଲ, ଇ ଥରେ ଚାଲ ବୋଲେ କାଁ ବୋଇଲେ ଜାନିଛ? ସେ ପିଲା ତ ସୁରୁଟେ ଅଛନ୍, ଛୋଟେ ଅଛନ୍। ଆର୍ ସେମାନେ ଏନ୍ତା କଥା କାହିଁ କହିବେ ରେ ଭାଇ, ଖାଇ ତୋର୍ ମନେ ତୁଇ କହିଛୁ ବୋଇଲେ ଗୋ ବୁଆ, ଯେନ୍ତା କରିଛନ୍ ଯେ କାଣା କହେମି ଆର୍। ନା ଗୋ ମାମୁ। ଆର୍ କଥାଟେ କହି ପଠେଇଛନ୍ ଗୋ ପିଲା, ଖବର ଗୁଟେ ଦେଇଛନ୍। ସେ ପିଲାକେ କହିଦେବ ଯେ ନଥିବ ସୂର୍ଯ୍ୟ ଚନ୍ଦ୍ର, ନଥିବ ମହୀଧର, ନଥିବ ଜନ୍ମ ମରଣ, ନଥିବ ସପ୍ତ ସାଗର। ଆର୍ ଏନ୍ତା ଟାଇମରେ ଯଦି ସେ ପିଲା ଆସବେ ବେଲେ ଦହି ମହି ପେଟେ ଖାଇବେ ବୋଲଛନ୍। ଦିନ ନି ଥିବା କି ରାତ ନି ଥିବା, ଏନ୍ତା ସମୟ କେ ପରେ ଯିମା। ବିଅରବାରରେ ଯିବୁ କି କେନ୍ ତିହାରରେ ଯିବୁ ରେ ବୁଆ ଦେଖ। ଆଗୋ ବାବୁ। ଆଗୋ। ଯେ ଗଲେ ଯେନ୍ ଦେମି ବୋଲୁଥିଲ ଯେ ମାଡ଼ ଖାଇଛେଁ ବୁଆ। ଦେମି ଟଙ୍କା 5000, ଦିଅ। ଯିସୁନ ତ, କାଲକେ ସକାଲୁ ଏଟା ଫୋନ ପେ କରିଦେଲେ ନାଇଁ ଚଲେ କେଁ? କେନ୍ଟା ଦେବାର୍ ନି, ଖାଲି କହି ଦଉଛନ୍ ଆରୁ ଛୁଚା ଥି, ଏନ୍ତା କଲେ ହେବାନି। ଯେ ଶୁନ ତ, ହଁ। ଏନ୍ତେ ବି ଗୁଧୁ ଟାଇମ୍ ହେଲାନ ଗୋ ପିଲା, ଦୁକାନ ବଜାର 8 ନେ ଗଲେ ଖୁଲବା। ମୋର୍ ତ ନମ୍ବର ଜାନିଛ, ମେସେଜ ତ ଡେଲି କରୁଛ, ହେନ୍ତା ବି ଶୁଇ ଉଠିଲେ। ଆଇନ୍ ଦେବ ଯୋ, ଆଇନ୍ ଦେବ ଯୋ ବୋଲି କରି। ଫୋନ ପେ ହେ କରିଦେବ ଆରୁ ନି। ଫୋନ ପେ କରିଦେବ, ହେଁ? ଠିକ୍ ଅଛି, ଯା। ଦୂତୀ ଚଲିଲେ ନିଜ ସଜନା, ହେ କୁଞ୍ଜ ଦ୍ୱାରେ ବିଜେ ଭଗବାନ।